ଜୁହାର, ଜୟ ମା କୌଶଲ୍ୟା, ଜୟ କୋଶଲ। Health is wealth. ସ୍ୱାସ୍ଥ୍ୟ ଠିକ୍ ଥିଲେ ଆମେ ଧନବାନ ହଉ। ଇ ଆମର ଜୀବନ ମରଣ ଭିତରେ ଗୁଟେ କାନ୍ଥିଟେ ଅଛି। ସେ କାନ୍ଥି ହଉଛେ ଗଭର୍ନମେଣ୍ଟ ହସ୍ପିଟାଲ। ସେ ହସ୍ପିଟାଲ ଯେତ୍କି ମଜବୁତ ହେବା, ସେ ହସ୍ପିଟାଲର କାନ୍ଥି ଯେତ୍କି ମଜବୁତ ହେବା, ଆମର ଜୀବନ ସେତ୍କି ସୁରକ୍ଷିତ ରହେବା। ବାକି ମୁଇଁ ସେ ସ୍ୱାସ୍ଥ୍ୟ ସେବାର କଥା ଲାଗୁଛେଁ, ଯେନ୍ ସ୍ୱାସ୍ଥ୍ୟ ସେବା, ଆସୁନ୍ ଦେଖମା ପଶ୍ଚିମ ଓଡ଼ିଶାରେ ସ୍ୱାସ୍ଥ୍ୟ ସେବା କେତେ ଭଲ ଅଛେ, ଏଟା ମୁଇଁ ଆପଣଙ୍କର ଉପରେ ଛାଡୁଛେଁ। ଯେ ସବୁ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟରରେ ମେଡିକାଲ କଲେଜ ହବ, ନିଶ୍ଚିତ ଭାବରେ ହବ। ବହୁତ ଖୁସି ଲାଗଲା ଯେତେବେଳେ କହିଲେ ମାନ୍ୟବର ସ୍ୱାସ୍ଥ୍ୟ ମନ୍ତ୍ରୀ ଶ୍ରୀଯୁକ୍ତ ମୁକେଶ ମହାଲିଙ୍ଗ ଆଜ୍ଞା, ସାରା ଓଡ଼ିଶାର ସାରା ଜିଲ୍ଲାର ହେଡକ୍ୱାର୍ଟର ମାନଙ୍କୁ ମେଡିକାଲ କଲେଜ ହେବା ବୋଲିକରି। ସ୍ୱାଗତ ଯୋଗ୍ୟ ପଦକ୍ଷେପ ଆଜ୍ଞା। ହେଲେ କିଛିଟା କଥା ମୁଇଁ ଆପଣଙ୍କର ଦୃଷ୍ଟିକୋଣରେ ଆନବାର୍‌କେ ଚାହୁଁଛେଁ। ହସ୍ପିଟାଲ ତ ବନିଛେ ଆଜ୍ଞା, ବଡ଼ ବଡ଼ ବିଲ୍ଡିଂ, ଲମ୍ବା ଲମ୍ବା କାନ୍ଥିରେ। ହେଲେ ICU, MRI, X-ray machine, dialysis machine, CT scan, ଇଥିର ଅଭାବ ଦିଶସି ସେ ମେଡିକାଲ କଲେଜ ମାନଙ୍କୁ, ସେ ଗଭର୍ନମେଣ୍ଟ ହସ୍ପିଟାଲ ମାନଙ୍କୁ। ଇଥିର ଉପରେ ଟିକେ ଗୁରୁତ୍ୱ ଦେବେ ବୋଲିକରି ମୋର ଆଶା। ଯେନ୍ ହସ୍ପିଟାଲକେ ଆମେ ଆମର ପଶ୍ଚିମ ଓଡ଼ିଶାର ମେରୁଦଣ୍ଡ କହେସୁଁ, ଯେନ୍ ଭୀମସାର ବୁର୍ଲା ହସ୍ପିଟାଲକେ, ସେନ ଆମର ଗରିବ ଦୁଖୀ ଲୋକ ମାନେ ICU ବେଡ୍‌ର ଲାଗି ତରସିସନ୍। ICU bed ନାଇଁ ପାଇକରି ଲୋକ ମରି ଯାଉଛନ୍। MRI ଗୁଟେ ଗୁଟେ ଲାଗି 7ରୁ 9,000 ଟଙ୍କା ଖର୍ଚ୍ଚା କରବାକେ ପଡୁଛେ। ତରସିସନ୍ ଆଜ୍ଞା ଆମର ଗରିବ ଦୁଖୀ ଲୋକ ମାନେ। ଗୁଟେ ଗରିବ ଯେତେବେଲେ ସ୍ୱାସ୍ଥ୍ୟ ସେବାର ପାଇବାର୍‌କେ ଚାହେଁସି, ସେ ଗୁଟେ ଗଭର୍ନମେଣ୍ଟ ହସ୍ପିଟାଲକେ ଯାଏସନ୍ ଗୁଟେ ବଡ଼ଟେ ଆଶା ନେଇକରି କି ମତେ ଯେନ୍ ବେମାରଟା ହେଇଛେ ଏଟା ଠିକ୍ ହେଇଯିବା, ମତେ ଯେନ୍ ଦୁଃଖଟା ଅଛେ ଏଟା ଭଲ୍ ହେଇଯିବା, ମୋର୍ ଜୀବନଟା ବଞ୍ଚିଯିବା ବୋଲିକରି ବଡ଼ଟେ ଆଶା ରଖିଥିସନ୍। ତାକୁ ସେନୁ ମିଲସି ନିରାଶା। ଇ ପରିବର୍ତ୍ତନ ସରକାରରେ, ଇ ନୂଆ ସରକାରରେ ମୋର୍ ଆଶା ରହବା, ଆମର ଆଶା ରହବା, ପଶ୍ଚିମ ଓଡ଼ିଶା ଲୋକଙ୍କର ଆଶା ରହବା, ଇ ଯେନ୍ ମେଡିକାଲ କଲେଜ ମାନକେ, ଇ ଗଭର୍ନମେଣ୍ଟ ହସ୍ପିଟାଲ ମାନକେ ଇକ୍ୱିପମେଣ୍ଟଟା ଭଲସେ ମିଲୁ, ମେସିନ୍ ମାନେ ଭଲସେ ରହୁ। ବାକି ଏତ୍କି କହେମି, ଆପଣମାନେ ଜ୍ଞାନୀଆନ ଗୁଣିଆନ ଆପଣଙ୍କର ମତ କମେଣ୍ଟ ରଖବେ ବୋଲିକରି ମୋର୍ ଆଶା। ଜୁହାର, ଜୟ ମା ସମଲେଇ, ଜୟ କୋଶଲ।